ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଇଟା ଦେଖୁନ୍, ଆମେ ଯାଇଥିଲୁ ମୋର୍ ବହେନ୍ ଘର୍, ଆଉ ମା'କେ ଦେଖୁନ୍, ତାଙ୍କର୍ କୁକୁର୍ ସାଙ୍ଗେ କେନ୍ତା ହାତ୍ ମିଲଉଛନ୍। ତାର୍ପରେ ଫିର୍ ଇଟା ଆମେ ବାହାରି କରି ପଲେଇ ଆସିଥିଲୁ ନାନୀ ଘର୍ ବୁଲି। ଆଉ ବୁଲି ଆସିଥିଲୁ ବେଲେ ଦେଖୁନ୍, ଇଟା ତାର୍ ଖେଚର୍ ଡେଗା ଡୁଗି ଲାଗିଛେ ନ ତାର୍, ସେ ଥାବେ ବସି ନି ପାରେ ନ କେନ୍ସି ନେ। ତାର୍ପରେ ଫିର୍ ଇଟା ନାନୀ ଦେଖୁନ୍ ପକୁଡ଼ି ଚଟନି ବାହାର୍ କରି ଦେଇଥିଲେ, ଆଉ ଆମେ ଦୁଇ ବହେନ୍ ବସିକରି ଖାଇ ପକାଲୁ। ତାର୍ପରେ ଇଟା ଫିର୍ ଦେଖୁନ୍, ତାଙ୍କର୍ କିଚେନ୍ ଆଡ଼େ ମୁଇଁ ପଲେଇ ଆସିଥିଲି, ନାନୀ କାଣା କାଣା ବନଉଛନ୍ କହିକରି ଭିଡ଼ିଓ କରବାର୍ ଲାଗି। ବେଲେ ନାନୀ ଇଟା ସବୁ ବନେଇ ସାରି ଦେଇଥିଲେ ନ, ପନିର୍ ଭର୍ତ୍ତା, ଛତି ଆଉ ପାପଡ଼ ଆଉ ସଲାଡ୍, ପରଠା ସବୁ ବନେଇ ବୁନା କରି ରେଡି କରି କରି ଏଇଟା ସମସ୍ତେ ସାଙ୍ଗେ ବସିକରି ଖାଇମା ବେଲେ ଭଲ୍ ଲାଗ୍ବା କହିଲେ। ଏଇଟା ସମସ୍ତେ ବସି ଯାଇଛୁ ସାଙ୍ଗେ ଦେଖୁନ୍ ଆଉ ଖାଇବାର୍ ଲାଗି। ତାପରେ ଇଆଡ଼େ ଫେର୍ ମ୍ୟାଚ୍ ଦଉଥିଲା ବେଲେ ମୋର୍ ହଜବେଣ୍ଡ କହୁଛନ୍, ମ୍ୟାଚ୍ ଦେଖିକରି ସଭେ ଖାଉଛୁଁ କହେବେ, ସିଆଡ଼େ ଦେଖ ହାତ୍ କରି ଟିଭି ଆଡ଼େ ବୋଲିକରି ଏଇଟା କହୁଛନ୍। ଆଉ ଦେଖୁନ୍, ଇଆଡ଼େ ଚାଲିଛେ ଆମର୍ ଖାନା ପିନା। ତାପରେ ତାଙ୍କର୍ ପନିର୍ ଭର୍ତ୍ତା ଆଉ ଛତି ତ ଯେନ୍ ବଢ଼ିଆ ଟେଷ୍ଟ ଲାଗୁଥିଲା ଯେ ନି କହୁନ୍ ନ। ତାପରେ ଇଟା ଫେର୍ ଦେଖୁନ୍, ରାଗ୍ ହେଇଯାଉଥିଲା, ଖାଇ ସାରିଥିଲା ନ, ତାକେ ଝୁମରା ବି ଲାଗୁଥିଲା, ଆମେ ଖାଇ ବି ନି ସାରିଥାଇ ନ। ଆଉ ଇଟା ଦେଖୁନ୍, ମୋରଟା ମତେ ଯେନ୍ ଦେଇଥିଲେ ଛତି, ପନିର୍ ଆଉ ପରାଠା, ପାପଡ଼। ଲାଷ୍ଟରେ ଇଟା ଫଟୋ ଯୁଡ଼ି ଦେଇଛେଁ। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ନୂଆ ଚ୍ୟାନେଲ୍କେ ସବସ୍କ୍ରାଇବ୍।